ସମସ୍ତଙ୍କୁ ମୋର ଜୁହାର, ଜୟ କିଷାନ, ଜୟ କୋଶଲ। ମୁଇଁ ସୋନାଲି ବିଶି। ମୋର ବ୍ୟକ୍ତିଗତ କିଛି ଅସୁବିଧାର ଲାଗି ମୁଇଁ ଫିଲ୍ଡରେ, ସୋସିଆଲ ମିଡିଆରେ କେନ୍ସି ଜାଗାରେ ବି ନାଇଁ ଆସୁଥାଇ। ଆଉ ମତେ ଆଜି ଆସବାରକେ ବାଧ୍ୟ ହେଇଛେ ମୁଇଁ, ଯେହେତୁ ଯେନ୍ ଆମର ଅଛନ୍ ଉପମୁଖ୍ୟମନ୍ତ୍ରୀ କେଭି ସିଂଦେଓ ରାଜା ଆଜ୍ଞା, ସେ ବୋଧେ ଭୁଲି ଯାଉଛନ୍ ଯେନ୍ ପଦବୀରେ ଆଜି ଅଛନ୍, କୃଷି ମନ୍ତ୍ରୀ। ଆପଣ କୃଷି ମନ୍ତ୍ରୀ ତ, ହେଲେ ଇ କୃଷିମାନଙ୍କୁ, ଇ ଚାଷୀମାନଙ୍କୁ ବରଗଡ଼ ପ୍ରସିଦ୍ଧ ଧନୁଯାତ୍ରାରେ ଯେନ୍ ଶବ୍ଦଟା ୟୁଜ୍ କରିଛନ୍, ନଟଙ୍କି ବୋଲି, ଆପଣ ଭାବି ପାରୁଛନ୍ ତ କାଣା କହିଛନ୍ ଯେ? ଆପଣ ନିଜର ପଦବୀ କେ ନାଇଁ ଭୁଲୁନ୍। ଆପଣ ଏବେ ବି ଭାବୁଛନ୍ ନିଜେ ରାଜା ଅଛେ ବୋଲି, ରାଜାଟି ଶାସନ ଚଲେଇଛନ୍। ଆପଣ ନୋଟଙ୍କି ବୋଲି କହୁଛନ୍। ପହଲା ତ ଆପଣ ଆମର ବରଗଡ଼ ଧନୁଯାତ୍ରାର ମଚାନକେ ଅପମାନ କରିଛନ୍ ଆଉ ସମଗ୍ର ଚାଷୀ କୁଳକେ ବହୁତ ବଡ ଅପମାନଟେ ହେଇଛି। ଚାଷୀମାନେ ରାଜରାସ୍ତାକେ ଆସିକରି ଆନ୍ଦୋଳନ କରୁଛନ୍, ନୋଟଙ୍କି କରୁଛନ୍ କହୁଛନ୍। ଆପଣ ମାନେ ବାଧ୍ୟ କରିଦଉଛନ୍ ଚାଷୀକି ରାଜରାସ୍ତାକେ ଆସିବାର ଲାଗି। ଆରମ୍ଭରୁ ଏକା ସେଟା ସାରରେ ହଉ, ରେଜିଷ୍ଟ୍ରେସନରେ ହଉ, ଟୋକନରେ ହଉ, କଟନୀରେ ହଉ, ଆଜି ଧାନ ଉଠବାରେ, ସବୁ ଷ୍ଟେଜରେ ଚାଷୀକି ହଇରାଣ କରିଛନ୍। ଚାଷୀ ଆଜି ଆନ୍ଦୋଳନ କରୁଛେ ବୋଲି ଚାଷୀକେ ଟିକେ ହେଲେ ଧ୍ୟାନ ଦିଆ ହଉଛି, ନା ତ ଆପଣ କାହିଁ ପଚରାତି? ଚାଷୀ ମୂଲିଆ ଲୋକ ଆପଣଙ୍କ ଭଳିଆ ରାଜା କାହିଁ ପଚରାତି? ଏଠି ବଡ ବଡ ମୋଟା ଦରମା ନଉଛନ୍, ଏମଏଲଏ ମାନେ ଦରମା ବଢାବାରେ ବ୍ୟସ୍ତ, ଆଉ ଇଆଡେ ଚାଷୀ କି ତାର ହକ ଅଧିକାର ଦେଇ ନାଇଁ ପାରବା। ଚାଷୀ ଆପଣ ମାନଙ୍କର ପଇସା ନାଇଁ ମାଗବାର, ତାର କମାଲା ତାର ଅଧିକାର ମାଗୁଛି, ତାର ହକ ଅଛି ସେଥିରେ। ନିଜେ ନିଜେ ଭିତରିଆ ସେଟିଂ କରି ଦଉଛନ୍ ମିଲ୍ ମାନଙ୍କର ସାଙ୍ଗେ, ଏଟେ ଚାଷୀ ମାନକେ ହଇରାଣ କରୁଛନ୍। ଆପଣଙ୍କ ଏଇ ଯୋଗ୍ୟତାହୀନ ମନ୍ତବ୍ୟକେ ମୁଇଁ ଦୃଢ଼ ଭାବେ ନିନ୍ଦା କରୁଛେଁ। ସମଗ୍ର ଚାଷୀ କୁଲକେ ଆପଣ କ୍ଷମା ମଗୁନ୍, ନା ତ ପରିସ୍ଥିତି ଆପଣ ମାନେ ହିଁ ବୁଝବେ ଆଗକେ କାଣା ହେବା ଯେ। ଜୁହାର, ଚାଷୀ ଏକତା ଜିନ୍ଦାବାଦ।